ୱେଲକମ୍। ଆଜି ଡେ 2ରେ ଆମେ ଶିଖ୍ମା ଆମର୍ ମାଇଣ୍ଡରେ, ସବକନସିୟସ୍ ମାଇଣ୍ଡରେ ଯାହା ବି ଆମର୍ ନେଗେଟିଭ୍ ଯେନ୍ଟା ଆମର୍ ବିଲିଫ୍ ଅଛେ, ସେ ବିଲିଫ୍କେ ଆମେ କେନ୍ତା କରି ରିମୁଭ୍ କର୍ମା। ଏଣ୍ଡ ଇ ନେଗେଟିଭ୍ ଗୁଟେ ଏନ୍ତା ଜିନିଷ୍ ଏ, ଯେନ୍ଟା କି ଆମର୍ ଲାଇଫ୍କେ ବି ଆମେ ଖତମ୍ କରିଦେସୁଁ। ଏଣ୍ଡ ନମ୍ବର 1 ହେଲା ଆମର୍ ବିଲିଫ୍। ବିଲିଫ୍ ଗୁଟେ ଏନ୍ତା ସିଷ୍ଟମ୍ ଏ, ଯେନ୍ଟା ଆମେ ବିଲିଭ୍ କରିଥିସୁଁ ନା କାଁ, ସେ ଜିନିଷ୍କେ ଆମେ ମାନି ନେସୁଁ ଆର୍ ଆମର୍ ଲାଇଫ୍ରେ ସେହି ଜିନିଷ୍ ହେଇଯାଏସି। ଏକ୍ଜାମ୍ପଲ୍, ଆପଣ ରୋଡ଼ରେ ଯାଉଛନ୍ ଆର୍ ଆପଣ ଯାଉଛନ୍, ଯାଉଛନ୍, ଆଉ ସାମ୍ନା ପଟୁ ଗୁଟେ ବିଲେଇ ପଲେଇ ଆସ୍ଲା ଆର୍ ଆପଣ କହେବେ, "ଏନ୍ ବିଲେଇ କାଟିଦେଲା, ଆଜି ମୋର୍ ସାଙ୍ଗେ ଅଶୁଭ ହିଁ ହେବା, ଆଉ ମୋର୍ ସାଙ୍ଗେ କିଛି ଆଜି ଖରାପ ହିଁ ହେବା।" ଦେଖବେ, ସେଦିନ ଆପଣଙ୍କର ସାଙ୍ଗେ ଖରାପ ହିଁ ହେସି ଆର୍ ଆପଣଙ୍କର ସାଙ୍ଗେ ଅଶୁଭ ହିଁ ହେସି। ଇଟା ଗୁଟେ ମାନ୍ୟତା, ଗୁଟେ ବିଲିଫ୍ ଏ। ଏଣ୍ଡ ଆଉ ଜଣେ ବ୍ୟକ୍ତି ଯାଉଛେ ରୋଡ଼ରେ, ଆଉ ବିଲେଇ ମନେକର ରାସ୍ତା କ୍ରସ୍ କରି ପଲେଇଗଲା, ଆଉ ସେହି ବ୍ୟକ୍ତି କହେଲା, "ଆଜି ମୋର୍ ଲାଇଫ୍ରେ ବିଲେଇ ପଲେଇ ଆସ୍ଲା, ଆର୍ ମୋର୍ ଲାଇଫ୍ରେ ଆଜି ବହୁତଟି ଗୁଡ୍ ନ୍ୟୁଜ୍ ହିଁ ମିଲବା, ଆର୍ ମୋର୍ ଲାଇଫ୍ ଆଜି ବେଟର୍ ହିଁ ହେବା, ଆଉ ମୁଇଁ ଆଜି ହ୍ୟାପି ହିଁ ରହେମି" ବୋଲି ସେ ବିଲିଭ୍ କରୁଛେ, ତ ତାର୍ ଲାଇଫ୍ରେ 100% ଗ୍ୟାରେଣ୍ଟି ଗୁଡ୍ ନ୍ୟୁଜ୍ ମିଲବା, ଆଉ ତାହାକେ ହ୍ୟାପି ବି ମିଲବା। ତ ଇ ବିଲିଫ୍କେ ଆମେ ବଦଲାବାର ଜରୁରୀ ଏ, ଯେନ୍ଟା ଆମର୍ ନେଗେଟିଭ୍ ଆଜି ତକ୍ ମାନ୍ୟତା ଆମେ ମାନି ଆସିଛୁଁ ଏ। ଏଣ୍ଡ ତ ଇତାକେ ଯଦି ବଦଲାବାର ଲାଗି ହେଲେ ଆପଣ କହେବେ, "ଠିକ୍ ଅଛେ ସାର୍, ଆଜଠାନୁ ମୁଇଁ ମୋର୍ ନେଗେଟିଭ୍ ଜିନିଷ୍ ଆଉ ନାଇଁ ଭାବେ, ଆଉ ନେଗେଟିଭ୍ ଜିନିଷ୍ ଆଜଠାନୁ ନାଇଁ କରେ।" ତ ଏନ୍ତା କର, ମନେକର ଇ ରୁମ୍ ଯଦି ଅନ୍ଧାର ଅଛେ, ତ ମୁଇଁ କେନ୍ସି ଝାଡ଼ୁରେ କିମ୍ବା କେନ୍ସି ବାଡ଼ିରେ ଇ ଅନ୍ଧାରକେ ବାହାର କରି ନାଇଁ ପାରେ। ମତେ ଇ ଅନ୍ଧାରକେ ବାହାର କରବାର୍ ଲାଗି ହେଲେ ମତେ ଲାଇଟ୍ ଚାଲୁ କରବାକେ ପଡ଼ବା। ତେନେ ଯାଇକରି ଅନ୍ଧାର ଆପେ ଆପେ ପଲେଇ ଯିବା ଆଉ ଜାଗାରେ ଲାଇଟ୍ ପଲେଇ ଆଏବା। ସେମ୍ ଟୁ ସେମ୍, ଆମର୍ ମାଇଣ୍ଡ ଭିତରେ ଯେନ୍ଟା ଆମେ ଆଜି ତକ୍ ନେଗେଟିଭ୍ ଭାବି ଭାବି ଆସୁଛୁଁ, ନେଗେଟିଭ୍ ସବୁବେଲେ ଭାବୁଛୁଁ ନ, ତ ଆମକୁ କାଁ କରବାକେ ପଡ଼ବା? ଆଜଠାନୁ ଆମର୍ ଲାଇଫ୍ରେ ପଜିଟିଭ୍ ପଜିଟିଭ୍ ଭାବବାକେ ପଡ଼ବା। ଏକ୍ଜାମ୍ପଲ୍, ବହୁତଟେ ଲୋକ୍ ଆସବେ ତ ମୁଇଁ ପଚରାମି, "ତମର୍ ଲାଇଫ୍ରେ କେନ୍ତା ଚାଲିଛେ?" ବହୁତଟେ ଲୋକ୍ କହେବେ, "ସାର୍, ବହୁତ ଦୁଃଖ ଚାଲିଛେ, ବହୁତଟେ ମୋର୍ ଖରାପ ଅଛେ, ମୋର୍ ହେଲ୍ଥ ପ୍ରୋବ୍ଲେମ୍ ଅଛେ, ମୋର୍ ଇଟା ପ୍ରୋବ୍ଲେମ୍ ଅଛେ, ମୋର୍ ଇସ୍ ପ୍ରୋବ୍ଲେମ୍ ହେ, ମୋର୍ ପରଫର୍ମାନ୍ସ ବେଟର୍ ନାଇଁ ହେବା", ବହୁତଟେ ସାରା ପ୍ରୋବ୍ଲେମ୍, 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 ପ୍ରୋବ୍ଲେମ୍ ବତାବେ। ତ ଆମକୁ କାଁ କରବାର୍ ଅଛେ? ଭାବବାର୍ ଅଛେ ଯେ ମୋର୍ ଦୁଇଟା ଆँଖି ଅଛେ, ମୁଇଁ ବହୁତ ହ୍ୟାପି ଏ। ମୋର୍ ପାଖେ ଦୁଇଟା ଗୁଡ଼୍ ଅଛେ, ମୁଇଁ ବହୁତ ହ୍ୟାପି ଏ। ମୁଇଁ ଏତ୍କି କ୍ଲାସ୍ ତକ୍ ପଢ଼ି ସାରିଲିନ, ମୁଇଁ ଏଥିର୍ ଲାଗି ହ୍ୟାପି ଏ। ତ ଇ ଟାଇପ୍ର ପଜିଟିଭ୍ ପଜିଟିଭ୍ ଆମେ ଜିନିଷ୍ ଭାବି ପାର୍ମା, ଆଉ ଇ ପଜିଟିଭ୍ ଭାବିକରି ଆମେ ନେଗେଟିଭ୍କେ ରିମୁଭ୍ କରିପାର୍ମା ଆମର୍ ଲାଇଫ୍ରେ। ଏଣ୍ଡ ନେକ୍ସଟ, 3 ନମ୍ବର, ଆମକୁ କାଁ କରବାକେ ପଡ଼ବା? ଏଭ୍ରିଡେ ଆମକୁ ସକାଲୁ ଗୁଟେ ଡାଏରୀ ବାହାର କରବାକେ ପଡ଼ବା, ଆଉ ଡାଏରୀରେ ଆମକୁ କାଁ କରବାକେ ପଡ଼ବା? ଆମକୁ ଲେଖବାକେ ପଡ଼ବା। ଆମର୍ ପାଖେ ଭଗବାନ ଯେନ୍ଟା ଆମକୁ ଦେଇଛେ, ତ ସେ ଜିନିଷ୍, ଯେନ୍ ଯେନ୍ ଜିନିଷ୍ ଆମର୍ ପାଖେ ଅଛେ, ସେ ଜିନିଷ୍ ଲାଗି ଆମକୁ ଥ୍ୟାଙ୍କଫୁଲ୍ ହେବାକେ ପଡ଼ବା। Example, I am thankful for God because ମୋର୍ ପାଖେ ଏତ୍କି ବଡ଼ ଫିଟନେସ୍ ବଡି ଅଛେ। ତ ଏନ୍ତା କରି ଆମେ ଆର୍ ବି ଲେଖିବା, thank you ଭଗବାନ, ମୋର୍ ପାଖେ ଦୁଇଟା ଆँଖି ଅଛେ, thank you ଭଗବାନ, ମୁଇଁ ହେଲ୍ଦି ଅଛେଁ, thank you ଭଗବାନ, ମୋର୍ ପାଖେ ମୋର୍ ପରିବାର ଅଛନ୍, thank you ଭଗବାନ, ମୋର୍ ପାଖେ ସବୁ ପ୍ରକାର ସୁଖ ସୁବିଧା ଅଛେ, thank you ଭଗବାନ, ମୁଇଁ ଇ କ୍ଲାସ୍ ପାସ୍ କରି ପାରିଛେଁ, thank you ଭଗବାନ, ମୋର୍ ପାଖେ ଜବ୍ ଅଛେ। ଏନ୍ତା କରି ଯେନ୍ ଯେନ୍ ଜିନିଷ୍ ଆପଣଙ୍କର ପାଖେ ଅଛେ, ଏନ୍ତା କରି 10-15 ଆପଣ ଲେଖୁନ୍ ସକାଲୁ। ଏଣ୍ଡ ଯେତେବେଲେ ଶୁଇଯିବେ, ଶୁଇଯିବାର ପୂର୍ବରୁ ଆପଣ ଲେଖିବେ, ଆପଣଙ୍କର ସାଙ୍ଗେ ଆଜି ଦିନ ଏତେ କାଣା କାଣା ଭଲ୍ ହେଲା, ସେ ଜିନିଷ୍ ଲେଖିବେ। ଏକ୍ଜାମ୍ପଲ୍, ମୁଇଁ ଆଜି ମାର୍କେଟକେ ଯାଇଥିଲି ଆଉ ମତେ ବାଇକ୍ ପାର୍କିଂ କରବାର୍ ଲାଗି ଜାଗା ମିଲଲା, thank you ଭଗବାନ। ତାପରେ କହେବେ, ଆଜି ମୁଇଁ ଘରକେ ସହି ସଲାମତ ଘରକେ ଆସି ପାରଲି, ସେଥିର୍ଲାଗି thank you ଭଗବାନ। ସାର୍, ଇଥିର୍ ଲାଗି ବି thank you ଭଗବାନ କହବାକେ ପଡ଼ବା? ୟେସ୍, ଫିଲ୍ କରୁନ୍, ଏବେକା ଇ ଦୁନିଆରେ ବହୁତଟି ଲୋକ୍ ଘରୁ ବାହାରକେ ଯାଇଛନ୍, ବଟ୍ ବାପସ୍ ଘରକେ ସହି ସଲାମତ ନାଇଁ ପହଞ୍ଚିଏ। ଆପଣ ପହଞ୍ଚି ପାରିଛନ୍, ତ ସେଥିର୍ଲାଗି ଆପଣ ଭଗବାନକେ ଥ୍ୟାଙ୍କଫୁଲ୍ ହେବାକେ ପଡ଼ବା, ଆଉ ଇ ଟାଇପ୍ର ପଜିଟିଭ୍ ଭାବବାକେ ପଡ଼ବା। ତେନେ ଯାଇକରି ଆପଣଙ୍କର ଭିତରେ ଯେତ୍କି ନେଗେଟିଭ୍ ଅଛେ, ଇ ବିଲିଫ୍ ଦୂର ହେବା। ତାର୍ ବଦଲା ଆପଣ ଯଦି ପଢ଼ା ଉପରେ ମୋର ମେମୋରି ୱିକ୍ ଏ, ମୋର୍ ସାଲାରୀ ଇନକମ୍ ନାଇଁ ହେବାର୍, ତ ଇ ଜିନିଷ୍ ବି ଯଦି ଭାବୁଛନ୍, ତ ଆଜଠାନୁ ତାର୍ ଉଲ୍ଟା ଭାବୁନ୍। ମୁଇଁ ସୁପର ମେମୋରି, ମୋର୍ ଭିତରେ ବହୁତ ପୋଟେନ୍ସିଆଲ୍ ଅଛେ, ଆର୍ ଆଜଠାନୁ ଭାବୁନ୍ ମୁଇଁ ବହୁତ ପଇସା କମେଇ ବି ପାରମି। ଏଣ୍ଡ ଇ ଟାଇପ୍‌ର ଯଦି ଭିଡ଼ିଓ ଆର୍ ବି ଦେଖବାର୍ ଲାଗି ଚାହୁଁଛନ୍, ତ ଇ ପେଜ୍‌କେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍।